ଜୁହାର। ଆଏଜ୍ ହେଲା ଚିତ୍ରକୋଣ୍ଡାରେ ମୋର୍ 2 ନମ୍ବର ଦିନ। କାଲି ମୁଇଁ ଆସିଥିଲି, ଆଉ ଆଜି ମୁଇଁ ବାହାରିଛେଁ ଗୁରୁପ୍ରିୟା ସେତୁ ଜାନବାଇ ଜାନ୍ତାପାଇ ଆଡ଼େ। ଆର୍ ରାତିନେ ତ ଶୁଇବାଟା ଲେଟ୍ ହେଇଗଲା, ଫେର୍ ଯେନେ କାଲି ଆସିଥିଲି ଗାଁ ଆଡ଼ୁ, ତ ହେଥିର୍ ଲାଗି ଖୁବ୍ ବେଲ୍ ତକ୍ ଶୋଇଦେଲି। ଏବେ 8 ବାଜିଗଲା ନା, ତ ଏବେ ମୁଇଁ ବାହାରିମି ସେ ଆଡ଼କେ। ଦେଖୁଁ କାଣା ମିଲୁଛେ ଯେ, ବସ୍ କି ଗାଡ଼ି କି କାଣା ଯେ। ଆଉ ଇଟା ହଉଛେ ଚିତ୍ରକୋଣ୍ଡା ବସ୍ ଷ୍ଟାଣ୍ଡ। ବସ୍ ଥିଲା 7:30ରେ, ଆଉ ସବୁ ବସ୍ ପଲାଲା, ତ ଏବେ ଲିଫ୍ଟ ମାଗି ମାଗି ହିଁ ଯିବାକେ ପଡ଼ବା। ଆଉ ଯେନେ ଅଟୋ ବସ୍ ମାନେ ତ ଲେଟ୍ ଅଛେ, କେତେ ବେଲ୍ ଲାଗବା କିଏ ଜାନେ। ମତେ ଚିତ୍ରକୋଣ୍ଡାରୁ ପହେଲା ଲିଫ୍ଟ ଇଟା 3 କିଲୋମିଟର ତକ୍ ମିଲଲା। ଆଉ ଇ ଆଡ଼ନୁ ଯାଇଛେ, ଇ ଯେନ୍ ରାସ୍ତାଟା, ଇଟା ହିଁ ଯିବା ଗୁରୁପ୍ରିୟା ସେତୁ ନିକେ। ଆର୍ ଗୋଟେ ରାସ୍ତା ଯେନେ ସିଧା ଯାଇଛେ, ଇଟା ଯିବା ଆନ୍ଧ୍ରପ୍ରଦେଶ। ଆରେ ଏବେ ଆରମ୍ଭ ହେଇଗଲା ଯିବାଟା ଟିପର ଗାଡ଼ିରେ। ଆଇ ସାକେ ଦଉଛେ। କେନୁ ଆସୁଛ? କେନେ କି ଯିବ ହୋ ଏଇଟା? ହାନ୍ତାଲଗୁଡ଼ା। ହାନ୍ତାଲଗୁଡ଼ା। ହାନ୍ତାଲଗୁଡ଼ା ଯାଉଛନ୍ ଦାଦା ମାନେ। ଆଉ ଟିପର ଗାଡ଼ି ନେ ମତେ ଏଇଟା ଲିଫ୍ଟ ମିଲିଛେ, ଆଇବା ଗାଡ଼ି। ଦେଖୁଁ କେତେ ବେଲ୍ ଲାଗୁଛେ ଯେ, ଆରୁ ଏବେ ଆର୍ ଟିକେ ଗଲା ପରେ ଅଟୋ ମାନେ ବି ଆସିଯିବା ନା। ଆଜି ବଜାର ଦିନ ହେ, ବହୁତ ଅଟୋ ଉଟା ବି ଯାଇଛେ, ଆଉ ବସ୍ ତ 11 ବଜା ପରେ ଅଛେ। ଧନ୍ୟବାଦ, ମିଲବା। ଏବେ ମୁଇଁ ପହଞ୍ଚି ଯାଇଛେ ଗୁରୁପ୍ରିୟା ସେତୁର ସାମ୍ନା ନିକେ। ଆଉ ଚିତ୍ରକୋଣ୍ଡା ଆଡୁ ଗଲା ବେଲେ ଇନୁ ଏଟା ଆରମ୍ଭ ହଉଛେ ଗୁରୁପ୍ରିୟା ସେତୁ। ଇ ସେତୁଟା 26 ଜୁଲାଇ 2018ରେ ଆମର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କ ଦ୍ୱାରା ଉଦ୍ଘାଟନ ହେଇଥିଲା। ଆରେ ଇତାର ଯେନେ ଲମ୍ବାଟା 910 ମିଟର ଅଛେ, ଆଉ ଇତାର ଓସାର ହେଲା ଦେଖୁନ୍ 8.58 ମିଟର ଅଛେ। ଆରେ ଇଟା 21 ସେପ୍ଟେମ୍ବର 2014ରେ କାମ ଆରମ୍ଭ ହେଇକିନା 30 ଜୁନ୍ 2018ରେ ସରିଥିଲା। ଆଜି ବି ସେ ଭଲିଆ ଆକା ଅଛେ, କାଲି ଯେନ୍ତା କୁହୁଡ଼ି ଢାକିଥିଲା ଆର୍ ଭଲସେ ଦେଖା ନାଇଁ ଯାଉଥାଇ, ଆଜି ବି ସେନ୍ତା ପୁରା କୁହୁଡ଼ି ଢାକି ଦେଇଛେ। ଏବେ 10 ବାଜି ଗଲାନେ, ଫିର୍ ବି କୁହୁଡ଼ି ହେତ୍କି ଅଛେ ନା। ଆଉ ଏଛେନ୍ ମୁଇଁ ଅଛେ ଗୁରୁପ୍ରିୟା ସେତୁର ମଝାମଝି। ଆଉ ଇ ଯେନ୍ ଗୋଟେ ଫାଲ୍ ଅଛେ, ଇଆଡ଼େ ଅଛେ ଜାନବାଇ, ଆରୁ ସେ ଫାଲେ ନେ ଅଛେ ଚିତ୍ରକୋଣ୍ଡା। ତ ଯେତେବେଲେ ଚିତ୍ରକୋଣ୍ଡା ଡ୍ୟାମ୍ ବନଲା, ଇ ଗୋଟେ ଭାଗ ଯେନେ ଇ ସେ ଆଡ଼କେ ଯେନ୍ ଦେଖା ଯାଉଛେ, ଇ ଭାଗ ସବୁ କାଣା ହେଇଗଲା, ବିଚ୍ଛିନ୍ନାଞ୍ଚଳ ହେଇଗଲା। ପୁରା ଚାରିଆଡ଼େ ପାଣି ଜଲବନ୍ଦୀ ହେଇଗଲା, ଆଉ ସେମାନେ ପୁରା ବିଛିଡ଼ି କିନା ରହିଗଲେ। ଆଉ ଯେବେ ଇ ଗୁରୁପ୍ରିୟା ସେତୁ ବନଲା, ସେବେଠାରୁ ତାକେ ଇଟାକେ ସରକାରୀ ଭାବରେ ନାଁ ଦେଇଦେଲେ ସେ ସବୁକେ ସ୍ୱାଭିମାନ ଅଞ୍ଚଳ। ଆଉ ଇ ଯେନ୍ ବ୍ରିଜର ସେ ଆଡ଼କେ ହିଁ ଅଛେ, ଯାର ନାଁ ଦିଆ ହେଇଛେ ସ୍ୱାଭିମାନ ଅଞ୍ଚଳ। ଇ ସେତୁ ନେଇ ହେବା ଆଗରୁ ଇ ଯେନ୍ ବିଚ୍ଛିନ୍ନାଞ୍ଚଳ ଲୋକ୍ ମାନକେ ବହୁତ ଅସୁବିଧାର ସାମ୍ନା ବି କରବାକେ ପଡୁଥିଲା। ଯେନ୍ ସେମାନେ ଯେତେବେଲେ ବି ବ୍ଲକକେ ଯାଉଥିଲେ, ଚିତ୍ରକୋଣ୍ଡା ବ୍ଲକକେ, ତ ସେ ଡଙ୍ଗାରେ ଯାଉଥିଲେ। ଆଉ ଆଗ ବହୁତ ଗୁଡ଼େ ବି ଏନ୍ତା ଦୁର୍ଘଟଣା ବି ଘଟିଛେ, ଆର୍ ବହୁତ ଲୋକର ଜୀବନ ବି ଚାଲି ଯାଇଛେ, ଯେନ୍ ଆଗ ଡଙ୍ଗା ବୁଡ଼ି ଯାଇଥାଏ, ତାପରେ ଡଙ୍ଗା ବୁଡୁଥିଲା, ଆକ୍ସିଡେଣ୍ଟ ମାନେ ଏନ୍ତା ହଉଥିଲା, ଆଉ ବହୁତ ଅସୁବିଧା ବି ହଉଥିଲା ସେମାନଙ୍କୁ। ଆଉ ଏବେ ମୁଇଁ ପହଞ୍ଚିଲି ଗୁରୁପ୍ରିୟା ସେତୁ ପାର ହେଇକିନା ଜାନବାଇ ଯେ, ଆଉ ଇନୁ ହିଁ ହେଲା ସ୍ୱାଭିମାନ ଅଞ୍ଚଳ। ଆଉ ଇନୁ ଆରମ୍ଭ ହେଇଯାଉଛେ ଜାନବାଇର ବଜାର। ଆଉ ସଭେ ଲୋକ୍ ତ ଶୁନିଛନ୍ ଯେନ୍ଟା କି ଓଡ଼ିଆର ସୁପରହିଟ୍ ଫିଲ୍ମ ଗୋଟେ ବାହାରିଥିଲା ଦମନର, ଆଉ ସେ ନ ଥିଲା ମୁଖ୍ୟ ଯେନେ ଜାନବାଇ ମେନ୍ ରୋଲ କରିଥିଲା ଜାନବାଇ ଗାଁଟା। ତ ଆଗକେ ଚାଲନ୍, ମୁଇଁ ସବୁ ଦେଖଉଛେ। ଆଉ ଇଟା ହିଁ ହେଲା ସେ ଜାନବାଇ ହସ୍ପିଟାଲ, ଯେନ୍ଟା କି ଆପଣ ମାନେ ଜାନିଥିଲେ ଆଉ ଦେଖିଥିଲେ ଦମନ ସିନେମାରେ। ଆରୁ ସିନେମାରେ ଇ ଅଞ୍ଚଲର ସତ୍ ଘଟଣାକେ ହିଁ ଦେଖା ଯାଇଥିଲା। ଆଉ ଇଟା ଥିଲା ସେ ଜାନବାଇ ହସ୍ପିଟାଲ। ଆଉ ଇନେ ଓମକାର ହୋତା ବୋଲିକିନା ଯେନ୍ ଡକ୍ଟର ଥିଲେ, ସେ ଇନୁ ଆଖା ଯେନ୍ ଗାଁ ଗାଁକେ ଯାଇକିନା ରୋଗୀମାନଙ୍କର ସେବା କରୁଥିଲେ। ଇ ଭିଡିଓରେ ମୁଇଁ ଗୁରୁପ୍ରିୟା ସେତୁ ଆଉ ଜାନବାଇ ହସ୍ପିଟାଲ ଦେଖେଇଥିଲି। ଆଉ ଏବେ ଟିକେ ମୁଇଁ ରେଷ୍ଟ ନେଇଛେ, ଆଉ ଟିକେ ପରେ ମୁଇଁ ଫେର୍ ବାହାରିମି ଆଗକେ, ଯେନ୍ଟା କି ବହୁତ ବଢିଆ ଜାଗା ମାନେ ଅଛେ, ଗୁଞ୍ଜିବାଡ଼ା ଝରନା, ଏନ୍ତା କେତେଟା ଝରନା, ଆର୍ ଫେର୍ ମୁଇଁ ଆଗକେ ଯିମି। ତ ଆଇବା ଭିଡିଓ ମାନେ ବି ସବୁ ଦେଖିବେ। ରହିଲି, ନେକ୍ସଟ ଭିଡିଓ ଦେଖନ୍। କଦଲୀ ଗାର୍ଡେନ ନାଇଁ, ମଦ ବନା ହବ ଏଠି। କଦଲୀରୁ? ନା, ଏଇଟା ଫାଷ୍ଟ।